କେତେ ଡେର୍ ରୁଲିଛେଁ ଦେଖ। ବହୁତ ଶାଗ୍‌କେ କାଟି କୁଟା କରି ଧୁଇ ଆନଲେନ। ଦୁଇଥର ତିନିଥର କରି ଧୁଇଛନ୍। 24 ଘଣ୍ଟା ପାଇବ, ରାତ ଦିନ, ରାତ ଦିନ ଚଲୁଛେ ନା ପୁରା। ଏନା ଡାଇରେକ୍ଟ ଏଟା ବେଙ୍ଗଲୋର ଯିବା ଏଇ ରାସ୍ତା, ପୁରା ବେଙ୍ଗଲୋର ଯାଏସି ଏଇ ରାସ୍ତା ଡାଇରେକ୍ଟ। ବଜାର ବସିଛେ ଏଟା। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଶା କରୁଛେଁ ଯେ ଆପଣମାନେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଫେର୍ ଗୁଟେ ନୂଆ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଆର୍ ଇହାଦେ ସକାଲୁ ବାସି ବୁସା ଖାଏନୁ, କବାର୍ କମ୍ ବୁସାନୁ। ଆର୍ ଇହାଦେ ଶାଗ୍ ଦିରା ତୁଲି ଆନବା ଯାଉ ବୋଇଲେ ଯେ ଶାଗ୍ ଦିରା ତୁଲି ଆନି ଯାଇଛେଁ। ଆର୍ କେଁ ଶାଗ୍ ତୁଲୁଛେଁ ଯେ ଚାଲୁନ୍ ଆଗକେ ଯିମା, ଦେଖମା। କାଏଲ୍‌କା ଦେଖିଥିନି ଶାଗ୍ ଦିରା ମୁଇଁ। କାଏଲ୍‌କା ଇଆଡ଼େ ବୁଲ୍ଲା ବେଲେ ଯାଇଥିନି, ସେ ବଲଦ୍ ଦିରା, ବଲଦ୍ ବାନ୍ଧିଥିଲା ସେ ଖେଦି ଆନିଦେବୁ ଯା ବଏଲା କର୍। ଇଆଡ଼େ ଯାଇଥିନି ଯେ ଦେଖିନି, ସିରେଲ୍ ଶାଗ୍ ବୋଲସୁଁ ଆମର୍ ଆଡ଼େ। ଦେଖାମି ଚାଲ କେନ୍ତା ହେଇଛେ ଯେ। ବେଶୀ ତ ନାଇଁ ହେବାର୍, ଗୁଟେ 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 ଆଁଖରିଛେ। ଆର୍ ଇହାଦେ ତୁଲମି ଆରୁ ଆନମି। ଦେଖ, ହେ ବଲଦ୍ ହେଠାନେ ବନ୍ଧା ହେଇଛେ, ଏନ୍ତା ବାନ୍ଧି ଦେଇଥିସନ୍। ଏନ୍ତା ବାନ୍ଧି ଦେଇଥିସନ୍ ଯେ ବେଲ୍ ବୁଲ୍ଲେ ଆନି ଆବାକେ ପଡ଼୍ସି। ଆର୍ ଇଆଡ଼ୁ ଏନ୍ତା ଯିମା। ଆର୍ ଇଆଟେ ଫଲିଥିଲା, କାଏଲ୍‌କା ସେ ହେଇଥିଲା ଦେଖିନି। ସିରେଲ୍ ଶାଗ୍ ବହୁତ ଦିନ ନି ଖାଇବାର୍, ମିନିମମ୍ ବି ବରସ୍ ବରସ୍ ହେଇଗଲାନ ନି ଖାଇବାର୍। ହେଥିର୍ଲାଗି ତୁଲମା ବୋଲିକିରି ଆସିଛେଁ। ଇଆଟେ ହେଇଛେ ଇଟା। ଏ ଦେଖ, ସିରେଲ୍ ଶାଗ୍ ବୋଲସୁଁ ଆମେ ଇଟା। ତମର୍ ଆଡ଼େ କେଁ ବୋଲସନ୍ ଯେ ନିହାତି କମେଣ୍ଟ କରିକରି କହେବ। ଆର୍ ଆଁଟ୍ ମାନକେ ଜହ ହେସି ଇଟା। ଆର୍ ଦୁସରା ଠାନେ ତ ମୁଇଁ ହେତ୍କି ନି ଦେଖବାର୍। ଆଁଟ୍ ମାନକେ ବୋଲବ, ଆମର୍ ଆଡ଼େ କପା ଆଁଟ୍ ମାନକେ ବହୁତ ହେସି। ଆର୍ ଇଆଡ଼େ ଇଟା, ଇଆଡ଼େ ମୁଇଁ ସିରେଲ୍ ଶାଗ୍ ଇଟା ପହଲା ଦେଖୁଛେଁ। ମୁଇଁ ନି ଜାନିଥାଇ ଯେ ଇଆଡ଼େ ବି ସିରେଲ୍ ଶାଗ୍ ହେସି ବୋଲିକିରି। ଛୋଟ୍ ଛୋଟ୍ ଅଛେ, ଖାଇବାର୍ ବତର୍ ଅଛେ ଦେଖ। ବେଶୀ ବଡ଼୍ ହେଲେ ଆରେ ଖାଇବାର୍ ଲାଗି ନି ଲାଗେନ। ଇହାଦେ ଠିକ୍ ଟାଇମ୍‌ରେ ମୁଇଁ ଆସିଛେଁ ତୁଲବାର୍ ଲାଗି। ଆର୍ ଦିନା ତ ହେଇଥିଲେ ବଡ଼୍ ବଡ଼୍ ହେଇଯାଇଥିତା ଇଟା, ଆର୍ ଭଲ୍ ନି ଲାଗେନ ଖାଇବାର୍ ଲାଗି। ତ ଚାଲୁନ୍, ମୁଇଁ ତୁଲୁଛେଁ, କେତେ ତୁଲୁଛେଁ ଦେଖାମି। ତ ଫାଇନାଲି ତୁଲି ତୁଲା ସାରନି, ଇହାଦେ ଘର୍ ଆଡ଼େ ଯାଉଛେଁ। କେତେ ଡେର୍ ତୁଲିଛେଁ ଦେଖ, ବହୁତ, ଦୁଇ ଜଣକେ ହେଇଯିବା। ବେଲେ ଆର୍ ଟିକେ ବଡ଼୍ ହେଇଯାଇଥିତା ବେଲେ ଆର୍ ଖାଇବାର୍ ଲାଗି ମଜା ନି ଲାଗେନ, ଆର୍ ଭଲ୍ ବି ନି ଲାଗିଥିତା। ହେଥିର୍ ଲାଗି ଯାଏସି ତୁଲି ଆନମି ହେଲେ ଦିରା ବଇନି। ଯ ବଡ଼ା ଦିନ ଶାଗ୍ ନି ଖାଇବା, ତୁଲି ଆନବ ଯ ଦିରା ବଏଲା। ଠିକ୍ ଅଛେ, ଯାଏସି ହେଲେ ବଇନି ଆର୍ ପଲେଇ ଆନି। ସେମାନେ ପଲାଲେ ଗାଧି, ଆର୍ ମୁଇଁ ପଲେଇ ଆସିଥିନି ଶାଗ୍ ତୁଲି। ଯାଇକି ଇହାଦେ ବାଛା ବୁଛି କରବେ, ଆର୍ ରାନ୍ଧବେ, ଖାଏମୁ। ଏଜକା ହଉଛେ ବଜାର ଦିନ। କାଲର ବ୍ଲଗ୍‌ରେ ଦେଖିଥିଲ ଯେ ମାଏଟ୍ ବୁତରେଇ ଦେଇଥିନି। ଆର୍ ମାଏଟ୍‌କେ ଗଦେଇ ଦେଇଛେଁ, କେତେ ମାଏଟ୍ ହେଇଛେ ଦେଖାମି ଚାଲ। ଶାଗ୍ ଡାଲ୍ ଖାଇବାର୍ କଥା, କେବେ କେବେ ବି ତ ଖାଇବାର୍ କଥା, ସବୁଦିନ ଖାଇବ ଯେନ୍ ଜିନିଷ୍ ବି ଭଲ୍ ନାଇଁ ଲାଗେ। ସିରେଲ୍ ଶାଗ୍ କାଣା ହେଲା, ବହୁତ ଦିନ ହେଲା ନା ଆମେ ନି ଖାଇସି, ସେଥିର୍ ଲାଗି ଦିରା ତୁଲି ଆନମି ଯାଏସି ମୁଇନି, ଆର୍ ଯାଇଥିନି। କାଏଲ୍‌କା ଇଠାନେ ବଡ଼୍ ଧମନା ସାପଟେ ଦେଖିଥିନି। ଗାଧିକରି ପଲେଇ ଆସିଥିବେ ନା ସାଇତିରି। କାଲିର ବୁତରେ ଥିନି ଯେ କେତେ ମାଏଟ୍ ଗଦେଇଛେଁ ଦେଖେଇ ଦଉଛେଁ, ଚାଲ। ତ ଏତ୍କି ହେଲା, ହେବା ହଜାରେ ଭଲିଆ ସବୁ ଗଦେଇ ଦେଇଛେଁ ଇଟା। ସାବିତ୍ରୀ ଇଟ୍ ବେଟୁଛନ୍। ସେ ଟିକେ ଭଲିଆ ଛାଡ଼ି ଦେଇଥିନୁ ଯେ ହେଟାକେ ବେଟି ଦେଇଛନ୍। ବେଟି ବୁଟା ସାରଲେ ଇହାଦେ ରାନ୍ଧବେ। ଆମର୍ ନନୀ ଖେଲୁଛେ। ହେଟା, ହେଟା ତୋର୍ ମା ହେଟା। ହାଏ କରିଦେ। ଲାଇକ୍ କରିଦେବୁ ବଲ୍। ଠିକ୍ ଅଛେ ଫ୍ରେଣ୍ଡସ୍, ଆଗକେ ଦେଖୁଁ। ଏଇଟା ମୋବାଇଲ୍ ଦେଖୁଛେ। ମୋବାଇଲ୍ ରଖିଦେ, ଚାର୍ଜ କରିଦେ। ଠେଲାକେ ହେନ ରଖିଦେଇଛେଁ, ଠେଲାକେ ବେଟି ଆନବାକେ ପଡ଼ବା। ଆରୁ ପରଦିନ ଏଇଟା ଏତ୍କି ପିଟିଥିନୁ, ଇ ହପ୍ତା ଏଇଟା ଆରୁ ଇଟା ହିସାବ କରବା, ଦୁଇଟା ଖଲା କେତେ ହେବା ଯେ। ଆର୍ ପାଏନ୍ ଟିକେ ଚେକ୍ କରବୁ ବଏଲା, ଟାଙ୍କିଥି ପାଏନ୍ ନାଇଁ ନ ବଏଲା, ପାଏନ୍ ଟିକେ ଚେକ୍ କରସି। ପାଏନ୍ ନି ହେଲେ ଫେର୍ କବାର୍ କରବାର୍ ଲାଗି ମୁସ୍କିଲ୍ ହେଇଯିବା। ପାଏନ୍ ନି ହେଲେ ମାଏଟ୍ କେନ୍ତା କରି ବୁତରାବ, ଇଟ୍ କେନ୍ତା କରି ପିଟବ? ଫେର୍ ଇଟା ପାଏନ୍ ଛାଁ ପରେ ପାଏନ୍ ଥି ପିଟବାରଟା। ଟିକେ ଦେଖ୍ସି କେତେ। କେତେ ପେନ୍ ଅଛି। ଇହାଦେ ଚଲାଲା ଭଲିଆ ଲାଗୁଛେ, ପେନ୍ ବନେ ଫୁଲ୍ କରିଦେଇଛେ। କିଛି ଏନ୍ତା ଅଛି ଭିଉ। ଗାଡ଼ି ମଟର ଇ ରୋଡ ପୁରା 24 ଘଣ୍ଟା ପାଇବ, ରାତ ଦିନ, ରାତ ଦିନ ଚଲୁଛେ ନା ପୁରା। ଏନା ଡାଇରେକ୍ଟ ଏଟା ବେଙ୍ଗଲୋର ଯିବା ଏଇ ରାସ୍ତା, ପୁରା ବେଙ୍ଗଲୋର ଯାଏସି ଏଇ ରାସ୍ତା ଡାଇରେକ୍ଟ। ତ ଫାଇନାଲି ଶାଗ୍‌କେ କାଟି କୁଟା କରି ଧୁଇ ଆନଲେନ, ଦୁଇ ଥର ତିନି ଥର କରି ଧୁଇଛନ୍, ଦୁଇ ଥର ତିନି ଥର କରି ଧୁଇଲେ ଯାକର କେ। ହଁ, ବେଲ୍ ବେଲ୍ ଲାଗ୍ସି ନି ହେଲେ, ଗୁଡ଼ି ଗୁଡ଼ି ଭଲିଆ ଲାଗ୍ବା ଖାଇଲା ବେଲେ। ହେଥିର୍ଲାଗି ଦୁଇ ଥର ତିନି ଥର କରି ଧୁଇଲେ ଇଟା। ଆର୍ ଇହାଦେ ନେବେ ଇଟାକେ ଭାଜ୍ବେ, ଖାଏମୁ। ଆର୍ ବଜାର ଯିବାର ଅଛେ ଆଜକା। ନଉଛନ୍, ହେଟା ଭାଜ୍ବେ। ଆମେ ବି ଯାଉଁ। ଦେଖମା। ଆରୁ ଭେଣିଆ ଗୁଟେ ଦେଖ। ପୁରା ପାରେ ରୋଟାଭେଟର ମାରଲା, ପାରେ ଜୁତଲା, ଆରୁ ଆର୍ ପାରେ ଇଟା ଫେର୍ ରୋଟାଭେଟର ମାରୁଛେ। ଚାର୍ ପାଞ୍ଚ ପାର୍ ହେଲାନ ଇଟା ଜୁତବାରଟା। କେନ୍ତା କରୁଛେ? ଆମର୍ ଆଡ଼େ ଥରେ ଦୁଇ ଥର ଜୁତି ଦେଲେ ବେଲେ ହେଇଗଲା ବଲସୁଁ। ଇଆଡ଼େ ଚାର୍ ପାଞ୍ଚ ପାର୍ କରି ଧୁଇସନ୍। ଜୁଇ ଲଗେଇଛନ୍, ଜୁଇ ଜଲେଇଛନ୍। ଚାଲ, ରାନ୍ଧଲା ବେଲେ ଦେଖମା। ତ ତାକର୍ ରନ୍ଧା ବଢ଼ା କରୁତ୍, ଆର୍ ମୁଇଁ ଯାଏସିଁ ଗାଧି, ବହୁତ ଟାଇମ୍ ହେଲାନ। ଗାଧବାକେ ପଡ଼ବା, ଗାଧି କରି ଇହାଦେ ବଜାର ଯିମୁ, ଗାଧି ଯାଏସିଁ ମୁଇଁ। A few moments later. ତ ଇହାଦେ ବଜାର ଆଡ଼େ ପଲେଇ ଆନୁ, ଖିଆ କରି ଇହାଦେ ରେଷ୍ଟ ନେନୁ ଛନେ ଗାରୁ। ସାବିତ୍ରୀ ଆର୍ ବ୍ଲାଉଜ୍ ଘିନୁଛନ୍, ବ୍ଲାଉଜ୍ କପଡ଼ା ସିଲାବାର୍ ଲାଗି ସିଲି ଦେବେ। ଆର୍ ଘିନବେ, ଟେଲର ବି ଆଏ ଆର୍ ଦୁକାନ ବି ଆଏ। ଆର୍ ଆଗକେ ବଜାର ଅଛେ। ତୁନ୍ ଶାଗ୍ ଘିନୁ, ଚାଲୁନ୍ ଆଗକେ ଘିନୁ, ଦେଖମା। ଇଆଡ଼େ ବଜାର ବସିଛେ, ତ ଏଟା ଦେଖିପାରୁଥିବେ। ଘିନୁ। ତ ଘିନୁଛନ୍ ଏଇଟା। ଆର୍ କାଣା ଘିନବ ତାହେଲେ? ବ୍ଲାଉଜ୍ କପଡ଼ା ଘିନବ। ଘିନୁ, ଘିନୁ। ନନି ବାବୁ ମାନେ ଖେଲୁଛନ୍ ଏଠାନେ। ଆଡ଼େ ଏନ୍ତା ଅଛେ। ତ ବଜାରରୁ ପଲେଇ ଆନୁ ଇହାଦେ, ବଜାର ନି ଦେଖି ପାରେନ, ବହୁତ ଭିଡ଼ ଥିଲା, ଫେର୍ ଜଲ୍ଦି ଜଲ୍ଦି ଘିନମୁ ବଏନୁ ଆର୍ ପଲେଇ ଆନୁ। ସାଇକେଲ ନି ରଖବାର୍ ତେଲ୍। ଇହାଦେ ଜଷ୍ଟ ଆସ୍ନୁ ବଜାରରୁ। ସାଇକେଲ ରଖିଦେମି ଇହାଦେ। ଆର୍ ଚାଲ। ତ ଫ୍ରେଣ୍ଡସ୍, ବଜାରରୁ ଆସ୍ନୁ, ସାମାନ ପତର ରଖିଦେଲା କର୍, ସେ ଡାକଲା ଆରୁ ତାକର୍ ଖେତ୍କେ ନେଲା ମତେ। ସାମାନ ଦେରା ଇଆଡ଼୍ ସିଆଡ଼୍ କରବାର୍ ଥିଲା, ସାର୍ ସୁରା ଆସିଥିଲା। ରନ୍ଧା ବଢ଼ା ସରଲାନ, ଇହାଦେ ଖାନା ପିନା ବି କର୍ମୁ। ତ ଭିଡ଼ିଓ ଆଜିର ଲାଗି ଏତ୍କି ଦେର୍ ଥିଲା। ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଫିର୍ ଦେଖା ହେମା ଆର୍ ଗୁଟେ ନୂଆ ଇଣ୍ଟରେଷ୍ଟିଂ ବ୍ଲଗ୍‌ରେ। तब तक के लिए ଜୟ ମା ସମଲେଇ।